ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ବହୁତ ସମୟରେ ଚାଷୀ ଭାଇମାନଙ୍କର ଭିତରେ ଅନେକ ପେଷ୍ଟିସାଇଡ୍ ଦେଲା ପରେ ଡାଉଟ୍ ରହିଯାଏସି, ପ୍ରକୃତରେ ମୁଇଁ ତ ଫେଟ୍ରା ଦେଇଥିଲି, ଭିଟାଗୋ ଦେଇଥିଲି, ଆର୍ ଅନେକ ଉଷୋ ଖସା ଦେଇଥିଲି, ଫେର୍ ବି କାଁ ହେଲା ଯେ କାମ ନାଇଁ ଦେବାର୍ ବୋଇଲେ। ଇତାର୍ ଯଦି ଆମେ ପୁରା ତାର ପ୍ରାଇମେରୀ ଥିଓରିକେ ଦେଖମା ବୋଇଲେ, ଇ ଭିତରେ ଜଣେ ଚାଷୀକେ ଇତାର୍ ପୁରା ବେସିକ୍ ଜିନିଷ୍ ଜାନବାକେ ପଡ଼ବା ଯେ ପ୍ରକୃତରେ ଆପଣ ଯାହା ଉଷୋ ଦଉଛନ୍, ସେଟା କେନ୍ କ୍ୟାଟାଗୋରୀର ଆର୍ କାଏଁ କାମ କରୁଛେ। ଇଟା ଯଦି ଆପଣ ଥରେ ଜାନିଗଲେ, ଆପଣ ଆର୍ କେବେ କିଛି ଅସୁବିଧା ନାଇଁ ହେଇପାରେ। ପୁରା ଡିଟେଲ ଜାନମା। କାଏଁକରି ବୋଇଲେ ଚାଷୀ ଭାଇମାନେ ଦେଖୁନ୍, ସମିଆ ଜାନିକରି ଜଣେ ଜଣେ ଚାଷୀ ଭାଇ ବୋଲସନ୍, ମୁଇଁ ଭିଟାମିନ୍ ଦେଲି, ଆର୍ ଗୁଟେ ଫେଟ୍ରା ଦେଲି, ଭିଟାଗୋ ଦେଲି, ସେ ଉଷୋ ଦେଲି, ଇ ଉଷୋ ବୋଇଲେ କେନ୍ଟା ଭିଟାମିନ୍, କେନ୍ଟା ମାନେ କୀଟନାଶକର କାମ କରୁଛେ, ତାର୍ ଡିଟେଲ ଥିଓରି ସେଟା ଜାନି ନାଇଁ ହୁଏ। ଅନେକଟି ଆମର ଚାଷୀ ଭାଇମାନେ ଯେନ୍ମାନେ ଜାନି ପାରିଛନ୍ ତ ଭଲ୍ କଥା, ତାକର୍ ଲାଗି ଭିଡିଓ ହେତେ ଦରକାର ନୁହେଁ ସେ ବଲମା, ସେମାନେ ସ୍କିପ୍ କରିପାରବେ। ବାକି ବେସିକ୍ ଜିନିଷ୍ ଜାନବାର ସବୁ ଚାଷୀ ଭାଇର ନିହାତି ଦରକାର ଅଛେ। କାଣା ସେ ଡିଟେଲ ପୁରା ଇ ଭିଡିଓରେ ଜାନମା। ଦର୍ଶକ ବନ୍ଧୁ, ପହଲା କଥା ହଉଛେ, ଆମେ ଯେତ୍କି କୀଟନାଶକ ଦଉଛୁଁ, ଇଟାକେ ପେଷ୍ଟିସାଇଡ୍ ବୋଲା ହଉଛେ। ପେଷ୍ଟିସାଇଡ୍ ଭିତରେ ଆପଣଙ୍କର ଚାରଟା କ୍ୟାଟାଗୋରୀ ଅଛେ। ଚାରି ଭିତର ଯୁଡ଼େ କ୍ୟାଟାଗୋରୀ ହଉଛେ କେତେ ନା କେତେ ଇମ୍ପୋର୍ଟାଣ୍ଟ। ଗୁଟେ ହେଲା ଇନସେକ୍ଟିସାଇଡ୍, ଆଉ ଗୁଟେ ହେଲା ଫଙ୍ଗିସାଇଡ୍। ଆପଣ ଯେତେବେଲେ ବି ଦୁକାନକେ ଉଷୋ ଘିନି ଯାଉଛନ୍, ସେ ସମିଆକେ ଆପଣ ଯେନ୍ ମେଡିସିନ୍ ଆନୁଛନ୍, ସେନେ ଦେଖବେ ଯେ ସେଟା ଇନସେକ୍ଟିସାଇଡ୍ ଲେଖା ହେଇଛେ କି ଆପଣଙ୍କର ପେଷ୍ଟିସାଇଡ୍ ଲେଖା ହେଇଛେ କି ହର୍ବିସାଇଡ୍ ଲେଖା ହେଇଛେ, ଆର୍ ଯେନ୍ ଚାରଟା କ୍ୟାଟାଗୋରୀ ଭିତରେ କେନ୍ଟା ତାମାନେ ଅଛେ। ବେସିକ୍ ଯଦି ଆମେ ଯୁଡ଼େ ଜିନିଷ୍କେ ଦେଖମା, ଇନସେକ୍ଟିସାଇଡ୍ ଆଉ ପେଷ୍ଟିସାଇଡ୍, ଇତାର ଡିଫରେନ୍ସକେ ଆପଣ ନିହାତି ଜାନୁନ୍। ଇଟା ଜାନଲେ ବୋଇଲେ ଆପଣ କେତେବେଲେ ବି ଯାହା ବି ଉଷୋ ଆପଣ ଚାଷରେ ଦେଇଛନ୍, କେବେ ଅସୁବିଧାରେ ପଡ଼ି ନାଇଁ ପାରନ୍। ଇନସେକ୍ଟିସାଇଡ୍ଟା, ଇନସେକ୍ଟରୁ ଇନସେକ୍ଟିସାଇଡ୍। ଇନସେକ୍ଟ ବୋଇଲେ ହଉଛେ ଆମର କୀଟ ପତଙ୍ଗ। ଇନସେକ୍ଟିସାଇଡ୍ କୀଟନାଶକ, ମାନେ କୀଟ ପତଙ୍ଗକେ ଯିଏ ସବୁ ମାରୁଛେ। ତାପରେ ଆସଲା ଫଙ୍ଗିସାଇଡ୍, ଫଙ୍ଗସରୁ ଫଙ୍ଗିସାଇଡ୍। ଫଙ୍ଗସ୍ ଯେନ୍ଟା କି ଫୁଙ୍ଗାଲ ବୋଲିକିରି କୁହାହଉଛେ, ଭାଇରସ୍ କ୍ୟାଟାଗୋରୀର ଇଟା ଯେନ୍ଟା, ଇଟା ହଉଛେ ଆମର ଓଡ଼ିଆରେ ଯଦି ଆମେ କହେମା ବୋଇଲେ କବକ ବୋଲିକିରି। ଆର୍ ଦେଖୁନ୍, ଇଟାକେ କବକ ନାଶିକ, fungicide, fungus fungicide, insect insecticide. ବୋଇଲେ ଇ ଦୁହି ମେଡିସିନର ଡିଫରେନ୍ସ କାଣା? ଦେଖୁନ୍, ଆମର ଯେନ୍ ଧାନରେ ଯେତ୍କି ବି ଲାଗୁଛେ ଦୁଇ ପ୍ରକାର, ଗୁଟେ ହେଲା ପୋକ୍ ଆର୍ ଗୁଟେ ହେଲା ରୋଗ। ଇଟା କେତେ ନା କେତେ ଇମ୍ପୋର୍ଟାଣ୍ଟ। ଆପଣଙ୍କର ଧାନରେ ପୋକ୍ ଲାଗୁଛେ କି ରୋଗ ଲାଗୁଛେ, ପହଲା ନିର୍ଦ୍ଧାରିତ କରବେ। ପୋକ୍ ଲାଗୁଛେ ବୋଇଲେ ଆମେ ଇନସେକ୍ଟିସାଇଡ୍ ଦେମା, ଆର୍ ରୋଗ ଲାଗୁଛେ ବୋଇଲେ ଆମେ ଫଙ୍ଗିସାଇଡ୍ ଦେମା। ଆଜିକାଲି ତ ମାନେ ବିଜ୍ଞାନର ଆହୁରି ବିକାଶର ଲାଗି ଫେର୍ ମିଟିସାଇଡ୍ ବି ଆଏଲାନ। ହର୍ବିସାଇଡ୍ ବାହାରେ ମାଇଟିସାଇଡ୍, ମାଇଟ୍ରୁ ମିଟିସାଇଡ୍ ଫେର୍। ଆପଣଙ୍କର ଧାନ ମାନେ ଯେତେବେଲେ କଲି କଲି ହେଇ ରହିଯିବା, ଧାନ ଖୁଲେ ନାଇଁ, ତଲ୍ ଆଡ଼କେ ମୁଟା ପୁରା ସେ ଗଞ୍ଜେଇ କଲି ଭଲିଆ ଦିଶିଯିବା। ଇଥିର୍ ଲାଗି ମାଇଟ୍ର ପ୍ରୋବ୍ଲେମ୍ ବୋଲିକିରି ମିଟିସାଇଡ୍ ବି ଦିଆ ହଉଛେ। ଦେଖୁନ୍, ସେଟା ତ ଅଲଗା, ମାନେ ମିଟିସାଇଡ୍ର ବି ଇତାର୍ ସାଙ୍ଗେ କେତେ ନା କେତେ ଦରକାରୀ ଅଛେ, କିନ୍ତୁ ମୁଖ୍ୟ ହେଲା ଯୁଡ଼େ ଜିନିଷ୍ ହେଲା ଇନସେକ୍ଟିସାଇଡ୍ ଆଉ ଫଙ୍ଗିସାଇଡ୍। ପେଷ୍ଟିସାଇଡ୍ର ଭିତରେ ଇ ଦୁହିଟା ତାମାନେ ଆସୁଛେ କୀଟନାଶକ ଭିତରେ, କୀଟାଣୁନାଶକ ଆର୍ ଗୁଟେ ହେଲା କବକନାଶକ। ଦର୍ଶକ ବନ୍ଧୁ, ନିହାତି ଇଟା ଟିକେ ବୁଝବାର୍ ଲାଗି ଆପଣ ଚେଷ୍ଟା କରୁନ୍। ରୋଗ ଆଉ ପୋକ୍, ଯେନ୍ ପୋକ୍ ମାନକେ ଆମେ ଆଖିରେ ଦେଖି ପାରୁଛୁଁ କିମ୍ବା ଯେନ୍ ପୋକ୍ ମାନେ ପୁରା ଦିଶୁଛନ୍, ସେଥିର୍ ଲାଗି ଇନସେକ୍ଟିସାଇଡ୍ ଦିଆଯାଏସି। କେତେଟା ନେଇ ବି ଦିଶନ୍, କିନ୍ତୁ ମ୍ୟାକ୍ସିମମ୍ ତ ଦିଶୁଛନ୍। ଯେନ୍ଟା ଆପଣଙ୍କର ହେଲା କାଣ୍ଡ ବିନ୍ଧା ପୋକ୍ ହେଲା, ଇଟାକେ ଆମେ ଦେଖିପାରମା। ଆପଣଙ୍କର ମାଟିଆ ଗୁଣି ପୋକ୍, ଇଟାକେ ଆମେ ଦେଖିପାରମା। ଇତାର୍ ଲାଗି ଯେନ୍ଟା ସବୁ ଦିଆ ହଉଛେ ଇନସେକ୍ଟିସାଇଡ୍, ମାନେ ଯେନ୍ ପୋକ୍ ଆମେ ଯେନ୍ଟା ଦେଖି ପାରୁଛୁଁ, ସେ ପୋକ୍କେ ମାରବାର୍ ଲାଗି ଯେତେବେଲେ କେନ୍ସି ଉଷୋ ବ୍ୟବହାର କରାହଉଛେ, ସେଟା ଯାଉଛେ ଇନସେକ୍ଟିସାଇଡ୍ ଗ୍ରୁପରେ। ଆର୍ ସେଥିର୍ ଲାଗି ଇନସେକ୍ଟିସାଇଡ୍। ଇନସେକ୍ଟିସାଇଡ୍ ଭିତରକେ ଆସଲେ ଆପଣଙ୍କର କ୍ୟାଟାଗୋରୀ କେତେ ନା କେତେ ଫେର୍ ଗାଏ ଅଛେ। ଆପଣ ଦେଖୁନ୍, ଇତାର୍ ଲାଗି ଯେନ୍ ଭିନେ ଭିନେ ପଏଜନ୍ ମାନେ ଯେନ୍ ଅଛେ, ମାନେ ଆଜୋଷ୍ଟ୍ରୋବିନ୍ ଗୁଟେ କମ୍ପୋଜିସନ୍, କାର୍ଟାପ୍ ହାଇଡ୍ରୋକ୍ଲୋରାଇଡ୍ ଗୁଟେ କମ୍ପୋଜିସନ୍, ତାପରେ ଆପଣଙ୍କର ଯେନ୍ଟା କି 4G ଆପଣ ଦଉଛନ୍, ସେଟା ଗୁଟେ କମ୍ପୋଜିସନ୍, ତାପରେ ଫିପ୍ରୋନିଲ୍, କ୍ଲୋରୋପାଇରିଫସ୍, ଏନ୍ତା କମ୍ପୋଜିସନ୍ ମାନେ ଅଛେ। ସେଟା ବିଷର ପରିମାଣଟା କେନେ ବେଶୀ, କେନେ କମ୍, ତାହାକେ ଯେନ୍ ଅବଷ୍ଟ୍ରାକ୍ଟ ନେଇକିରି ବନା ହେଇଛେ, ସେଟା ଭିନେ ଭିନେ। କିନ୍ତୁ ଇନସେକ୍ଟିସାଇଡ୍ ବୋଇଲେ ଆପଣ ନିହାତି ଜାନବେ ଯେ ଇଟା ପୋକକେ ମାରବାର୍ ଲାଗି। ଆର୍ ଗୁଟେ ଆସଲା ରୋଗ। ରୋଗ ବୋଇଲେ କାଣା? ଦେଖୁନ୍, ରୋଗରେ ଆପଣ ଦେଖି ନାଇଁ ପାରନ୍, ଭାଇରସ୍, କବକରୁ ଯେନ୍ଟା ହଉଛେ ବୋଲିକିରି କୁହାହଉଛେ। ବୋଇଲେ ସେଥିର୍ ଲାଗି ଆଚ୍ଛା, ଜଣେକେ ଜର୍ ହଉଛେ, ଜର୍କେ ଆପଣ ଦେଖି ନାଇଁ ପାରନ୍ ନିହାତି ହିସାବରେ, କିନ୍ତୁ ଆପଣ କେନ୍ତା କାଟି ହେଲେ ସେଟା ଦିଶବା। ଆଚ୍ଛା, କରୋନା ଭାଇରସ୍ର କଥା ଯଦି କହେମା, ସେଟା ଗୁଟେ ଭାଇରସ୍ ଯେନ୍ଟା କି କେହି ଦେଖି ନାଇଁ ପାରନ୍, ସାଧା ଆଖିରେ ନାଇଁ ଦେଖନ୍, ଭୂତାଣୁ ବୋଲିକିରି କୁହାହଉଛେ ଭାଇରସ୍, ଯେନ୍ଟା କି କବକ ଶ୍ରେଣୀରେ ଯାଉଛେ, କବକ ନାଶୀ ବୋଲିକିରି ତାହାକେ କୁହାଯାଉଛେ। ବୋଇଲେ ରୋଗକେ ଯେତେବେଲେ ଆମେ ଦେଖମା ଯେ ଆପଣଙ୍କର ପତର୍ ଧରୁନ୍ ପୁରା ଦାଗ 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 ପଡ଼ିଗଲା, ଗୁଟେ ଜାଗାରେ ସଢ଼ିଗଲା, ଗୁଟେ ଜାଗାରେ ପୁରା କଲା ହେଇକିରି ସେ ଜାଗାନୁ ଭାଙ୍ଗିଯିବା, ଇଟା ମାନେ ଆସଲା ରୋଗର ଗ୍ରୁପ୍। ଆଉ ରୋଗର ଗ୍ରୁପରେ ଆମେ ଯେନ୍ ଉଷୋ କଷା ସବୁ ଦିଆ ହଉଛେ, ସେଟା ହଉଛେ ଫଙ୍ଗସ୍, ଫଙ୍ଗଲ ପ୍ରୋବ୍ଲେମ୍ ବୋଲିକିରି କୁହାହଉଛେ। ଆର୍ ସେଥିର୍ ଲାଗି ଫଙ୍ଗିସାଇଡ୍ ଦିଆହେସି। ବୋଇଲେ ଫଙ୍ଗିସାଇଡ୍ ଭିତରେ ଆପଣ ଯେତେବେଲେ ବି କେନ୍ସି ଉଷୋ ଘିନି ଯାଉଛନ୍ ଦୁକାନକେ, ଆପଣ ଇନସେକ୍ଟିସାଇଡ୍ ଆନୁଛନ୍ କି ଫଙ୍ଗିସାଇଡ୍ ଆନୁଛନ୍, ଆପଣଙ୍କର ଧାନରେ ପୋକ୍ ଲାଗିଛେ କି ରୋଗ୍ ଲାଗିଛେ, ଧରୁନ୍ ଥରେ ଥରେ ହଲଦିଆ ହେଇଯିବା ଧାନ, କେତେ ନା କେତେ ପୁରା ହଲଦିଆ ସବୁକେ ଦେଖବେ ବୋଇଲେ ସେ ହଲଦିଆ ଭିତରେ ପୁରା ଆପଣଙ୍କର ପତର୍ ଉପର ଆଡ଼ୁ ଶୁଖି ଯାଉଥିବା, ଦାଗ ପଡ଼ି ଯାଉଥିବା। ଇଟାକେ ଲକ୍ଷ୍ୟ କରାଯାଏସି ଯେ ଇଟା ଭିଟାମିନ୍ର ଅସୁବିଧା କି ରୋଗ୍ ଲାଗିଛେ, ସେଟାକେ ନିର୍ଦ୍ଧାରିତ କରିକରି ମାନେ ଫଙ୍ଗିସାଇଡ୍ ସବୁ ଦିଆଯାଏସି। ଇଟା ହେଲା ତାର୍ ବେସିକ୍ ଥିଓରି। ଏତ୍କିକେ ଜାନିଛନ୍ ବୋଇଲେ ନିହାତି ଆପଣ କେବେ ଅସୁବିଧାରେ ନାଇଁ ମାନେ ପଡ଼ିପାରନ୍। କିନ୍ତୁ ଇନେ ଆର୍ ଗୁଟେ ଇମ୍ପୋର୍ଟାଣ୍ଟ, ଆପଣଙ୍କର ଧାନର ଟାଇମ୍ ଲାଇନ୍ରେ ଯେତେବେଲେ ଆପଣ ପିଲ୍ ସାର୍ ଦେଇଦେଲେ, ସବୁ ଦେଇଦେଲା ପରେ ଧାନ ଗ୍ରୋ ହେଲା। ଗ୍ରୋ ହେଲା ପରେ ନେକ୍ସଟ ଆଗକେ ଲାଗବାର୍ ଲାଗି ଦେଖୁନ୍, ଆପଣଙ୍କର ପୋକ୍ ବି ଲାଗିପାରେ, ରୋଗ୍ ବି ଲାଗିପାରେ। ପୋକ୍ର ଲାଗି ଗୁଟେ ଇନସେକ୍ଟିସାଇଡ୍ ଆଉ ରୋଗ୍ର ଲାଗି ଗୁଟେ ଫଙ୍ଗିସାଇଡ୍ ନିହାତି ଦେବାର୍ ଲାଗି ଆପଣ ଚେଷ୍ଟା କରବେ। ଆମେ ତ ସବୁବେଲେ କହିଥିସୁଁ, ଆମର ଅନେକ ଭିଡ଼ିଓରେ ବି ଆପଣ ଇଟା ଦେଖିଥିବେ ଯେ ଗୁଟେ ଫଙ୍ଗିସାଇଡ୍ ଆର୍ ଗୁଟେ ଇନସେକ୍ଟିସାଇଡ୍ ନିହାତି ଦେବାର୍ ଲାଗି ଚେଷ୍ଟା କରବେ। ଇନସେକ୍ଟିସାଇଡ୍ ଯେତେବେଲେ ଆପଣ ଦେବାର୍ ଲାଗି ଯାଉଛନ୍, ପହଲାରୁ ଧରୁନ୍ ଗୁଟେ ଷ୍ଟ୍ରଙ୍ଗ ଇନସେକ୍ଟିସାଇଡ୍ ଆପଣ ପିଲ୍ ବେଲକେ ଦେଲେ, ତାର୍ ଆଗେ ଆପଣ କମ୍ ପାୱାରର ଦେଲେ ବି ସେ ଫ୍ଲୋଟା ପୁରା କଣ୍ଟିନ୍ୟୁ ରହେବା। କିନ୍ତୁ ଆପଣ ଫଙ୍ଗିସାଇଡ୍ ଯେତେବେଲେ ଦଉଛନ୍, ଫଙ୍ଗିସାଇଡ୍ ନିହାତି ଦେଖୁନ୍, ଆପଣଙ୍କର ଧାନ ଗ୍ରୋ ହେଲା ପରେ ଏଥର କିଛି ସମସ୍ୟା ହେବା ବୋଇଲେ ଫଙ୍ଗସର ପ୍ରୋବ୍ଲେମ୍ ହେବା। ସେଥିର୍ ଲାଗି ଆପଣ ଗୁଟେ ଷ୍ଟ୍ରଙ୍ଗ ଫଙ୍ଗିସାଇଡ୍ ଯଦି ନଉଛନ୍ ବୋଇଲେ ଧାନ ଆଗକେ ସୁରକ୍ଷିତ ରହିଥିସି। ଯେନ୍ତା ହେଲା ଆପଣଙ୍କର ଆମିଷ୍ଟାର ଟପ୍ର କଥା ଆମେ ବେଶୀ କହିଥିସୁଁ, ନାଟିଭୋ। ଆମିଷ୍ଟାର ଟପ୍ ଟିକେ ଅଧିକ ଦାମ ରହୁଛେ, ନାଟିଭୋ ଠିକ୍ ତା ମାନେ ଗୁଟେ କମ୍ପ୍ରୋମାଇଜ୍ ପ୍ରାଇସ୍ରେ ବଢ଼ିଆ ରହେସି। କପର ଅକ୍ସିକ୍ଲୋରାଇଡ୍, ଷ୍ଟ୍ରେପ୍ଟୋସାଇକ୍ଲିନ୍ ଗ୍ରୁପ୍ର ଆପଣ ଯେନ୍ଟା ବି ଆପଣ ନେଇ ପାରୁଛନ୍ ବୋଇଲେ କେତେ ନା କେତେ ବଢ଼ିଆ କଥା। ଇ ଡିଫରେନ୍ସକେ ଆପଣ ଜାନିକରି ଯଦି ଇମ୍ପ୍ଲିମେଣ୍ଟ ଆପଣ ଧାନ ଚାଷରେ କରୁଛନ୍, ଦରକାର ଦେଖିକରି ଆପଣ ଫଙ୍ଗିସାଇଡ୍କେ ଆପଣ ଦୁଇଥର ବି ଦେଇପାରବେ। ଧରୁନ୍ ଆପଣଙ୍କର ଟଣ୍ଟି କଟା ଲାଗି ଯାଉଛି, ସେ ସମୟକେ ଆପଣ କାଁ କରି ଅସୁବିଧାରେ ପଡ଼ବେ। ଆଡଭାନ୍ସ ଥରେ ଦେଇଦେଲେ, ତାରପରେ ଥରେ ଦେଇଦେଲେ, ମାନେ ନିହାତି ଥରେ ଥରେ ତ ଆପଣ ଗୁଟେ ଇନସେକ୍ଟିସାଇଡ୍ ଆଉ ଗୁଟେ ଫଙ୍ଗିସାଇଡ୍, ଆପଣଙ୍କର କାଣ୍ଡ ବିନ୍ଧା ହେଲା, ମୁଖ୍ୟ ଯଦି କହେମା କାଣ୍ଡ ବିନ୍ଧା ଆର୍ ସଢ଼ାର ଲାଗି ଉପଚାର କରବାର ନିହାତି ଦରକାର। ଏତ୍କିରେ ଜିନିଷ୍ ଆପଣ ବେସିକ୍ ଜିନିଷ୍କେ ଯଦି ଜାନିଗଲେ ଆପଣ ଚାଷ୍ରେ କେବେ ଅସୁବିଧା ନାଇଁ ହୁଅନ୍। ଯେତେବେଲେ ବି ଦୁକାନକେ ଯିବେ, ଆପଣ ଫଙ୍ଗିସାଇଡ୍ ଆନୁଛନ୍ କି ଇନସେକ୍ଟିସାଇଡ୍ ଆନୁଛନ୍, ଇଟାକେ ନିହାତି ଧ୍ୟାନ ଦେବେ। ଦର୍ଶକ ବନ୍ଧୁ, ଇଟା ଗୁଟେ ଆମର ଚାଷୀ ଭାଇର ଜାନବାର ଗୁଟେ ଇମ୍ପୋର୍ଟାଣ୍ଟ ବୋଲିକିରି ଇ ଭିଡ଼ିଓରେ ଆମେ ତାର ଡିଟେଲ୍ ତାର ଉପରେ ଅନେକ କଥା କହେଲୁ। ଆଜକେ ଫେର୍ କିଛି ନୂଆ କଥା ନେଇକିରି କୁରିଫୁଲ ଟିଭିରେ ହାଜର ହେମୁ। ଆଜିର ଭିଡ଼ିଓକେ ଏଠାନେ ରଖୁଛୁ। ନମସ୍କାର।